Happy birthday to you. ଅଣ୍ଡାଟେ ଦେ, ଅଣ୍ଡାଟେ ଦେ, ଅଣ୍ଡାଟେ ଦେ, ଅଣ୍ଡାଟେ ଦେ। ସମୀର, ଇଆଡ଼େ ଟିକେ କହ କିଛି ପଦେ, ପଦେ କହ ସାମନା। କହେମି କାଣା କି? ଏ ବା, ଏ ଭାଇ, ଏ ଭାଇ, ଏ ଭାଇ, ଟିକେ, ଟିକେ ଇଆଡ଼କେ ପଛିକା, ପଛିକା, ପଛିକା। ହ୍ୟାଲୋ, ହ୍ୟାଲୋ, ହ୍ୟାଲୋ। କେନ୍ତା ଅଛନ୍ ଆପଣମାନେ? ନମସ୍କାର ସମସ୍ତଙ୍କୁ, welcome to this Pandey Vlogs. ତ ଫ୍ରେଣ୍ଡସ୍, ଆଜି ହଉଛେ ମୋର ପୁରା ବହୁତ ଖୁଶ ଦିନଟେ। ଆଉ ଆପଣମାନେ ଇନଷ୍ଟାଗ୍ରାମରେ ଫଲୋ କରିଥିବେ ବେଲେ ତ ଆପଣମାନେ ଜାନିଥିବେ ନ କି ଆଜି କାଣା ଯେ। ମାନେ ନି ଜାନି ବେଲେ ମୁଇଁ ଆପଣଙ୍କୁ କହି ଦଉଛେଁ କି ଆଜି ହଉଛେ ମୋର ବାର୍ଥଡେ। ଭାଇ ସାହେବ, ଏନ୍ତା ଦିନ ହିଁ ମୁଇଁ ଜନମ ହେଇଥିଲି, ତ ଆଜି ମୋର ବାର୍ଥଡେ। ଇହାଦେ ମୁଇଁ ନ ବସିକରି ଯେ ଯେ ୱିଶ କରିଛନ୍, ଯେନ୍ ଯେନ୍ ମାନେ ବି ୱିଶ କରିଛନ୍, ତ ତାକର ମାନଙ୍କର ରିପ୍ଲାଏ ଦଉଥିଲି, ଆପଣ ମାନଙ୍କର ରିପ୍ଲାଏ ଦଉଥିଲି। ୱିଶଟା ଯେ ଯେ ନି କରି ଆପଣ ମାନେ କମେଣ୍ଟ କରୁନ୍ କି happy birthday, happy birthday, happy birthday ବୋଲି, ତ ବହୁତ ଖୁଶ ଲାଗବା। ବାହାରେ ତ ବହୁତ ଜୋରରେ ପେନ୍ ବର୍ଷୁଛେ ବସ୍, ବେଲେ ବାର୍ଥଡେ କେନ୍ତା ହେବା ଯେ ମୁଇଁ କହି ବି ନି ପାରେ କି ସେଲିବ୍ରେସନଟା କରମୁ କି ନି କରୁ ଯେ। ଏଥର ଲାଗି ଷ୍ଟାର୍ଟ କରି ଯାଏ କି ବହୁତ ଜଣଙ୍କର DM ଆସୁଛେ କି ଆଜିର ବ୍ଲଗଟା ଆସବା କି ନି, ଆଜିର ବ୍ଲଗଟା ଆସବା କି ନି। ତ ଫାଇନାଲି ବ୍ଲଗଟା ଷ୍ଟାର୍ଟ କରି ଦେଇଛେ, ବିନା ସ୍କିପ୍ କରି ଦେଖ। ତ ଫ୍ରେଣ୍ଡସ୍, ଦେଖ କି କେନ୍ତା ପେନ୍ ବର୍ଷୁଛେ ଯେ, ବେଲେ ବାର୍ଥଡେ ପୁରା ପୋପଟ, ରାସ୍ତାକେ ଦେଖ ପୁରା କେନ୍ତା ପେନ୍ ଯାଉଛେ ଯେ। ଭାଇ ସାହେବ, ମେଘଟା କେନ୍ତା କରିଛେ ଯେ, ବେଲେ ପୁରା ସବୁଆଡ଼େ ସମାନ, ଇନ୍ତା ଥିଲେ ପେନ୍ଟା ଛାଡ଼ବାର ନା ହିଁ ନିଏ। ବେଲେ ପୁରା ଇଥର ବାର୍ଥଡେ ପୋପଟ ହେଇଗଲା ବସ୍, ପେନ୍ ଛାଡ଼ବାର ତ ନା ହିଁ ନି ନେବାର। ବାର୍ଥଡେ, ହ୍ୟାପି ବାର୍ଥଡେ ବଲ୍। ମୋର ବାର୍ଥଡେ ଦିନ ବି ଦେଖ ବାର୍ଥଡେ ୱିଶ ନି କରବାର। ନାଇଁ, ନାଇଁ, ବି ନାଇଁ। ହ୍ୟାପି ବାର୍ଥଡେ, ହ୍ୟାପି ବାର୍ଥଡେ କହ, ହ୍ୟାପି ବାର୍ଥଡେ, ହ୍ୟାପି ବାର୍ଥଡେ କହ। Happy birthday. କିଛି ହିଁ ଭ୍ୟାଲୁ ହିଁ ନାଇଁ ନା ଦେଖ। ରାତିର୍ 12 ବଜେ ନୁ କହିଲେ ନା ଏନ୍ତା କରବୁ। ମୁଇଁ ତ ଶୋଇ ପଡ଼ିଥିଲି ରାତିର୍ 12 ବଜେ। କହିଯା ମାଗେ, କାଣା ଯାଇକରି। ତାର ଏକ୍ଜାମ ଅଛେ ବେଲେ ପଢ଼ାପଢ଼ି ନି କଲା ବେଲେ ଏକ୍ଜାମ କେନ୍ତା କରି ଦେବା ବସ୍? ତ ସେଥିର ଲାଗି ସେ ପଢ଼ାପଢ଼ି କରିଛେ ଆଉ ଏକ୍ଜାମ ଦେଇଯିବା 12 ବଜେ। ଫ୍ରେଣ୍ଡସ୍, ଏତ୍କି ବେଲ ତକ୍ ପେନ୍ ବି ନି ଛାଡ଼ବାର ତେଲ୍। ଆଉ ପୁରା ବର୍ଷାର ଲାଗି ପୁରା ବାଲ୍ ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ହେଇଛେ, ବହୁତ କଷ୍ଟେ ବ୍ରଶ ଟିକେ କରି ପାରିଲି। ନମସ୍କାର। ନମସ୍କାର। ଆଜିର ମୋର ଜନ୍ମଦିନ ହେ, ଜନ୍ମଦିନ। ନାନୀକେ ଦେଖ ଟିକେ। ନମସ୍କାର। ହ୍ୟାପି ବାର୍ଥଡେ କହ, ହ୍ୟାପି ବାର୍ଥଡେ। ହଁ, thank you, thank you, thank you. ବରକସି happy birthday କହ ବୋଲଛେ ମୋର ବାର୍ଥଡେ ବେଲେ। ହଁ, ଇହାଦେ ଖାଇବାର୍ ଲାଗି ଆସିଛେ। କାଣା କାଣା ଅଛେ, କାଣା କାଣା ଅଛେ? ଚାହା ଆଉ ଗୁରସ୍ ବି ଅଛେ। ଦୁଇଟା ସିଙ୍ଗଡ଼ା ଧରିବୁ, 10 ଟଙ୍କା ପଡ଼ବା। ଓକେ? ମସ୍ତ ମୁଢ଼ି ସାନି କରି ଖେମା ଭାଇ। ତ ଦେଖ, ବାଇକ୍ ଶିଖି ଗଲାନ କି ବାଇକ୍‌ରେ, ଆଉ ନେଇ ସାଇକେଲ ନେଇକି ଚାଲତେ ନେଇ। ହେଲେ ମୁଇଁ ବି ଆପଣମାନେ ଦେଖିଥିବେ ମୋର ବ୍ଲଗରେ, ମୁଇଁ ସାଇକେଲ ହିଁ ଘିନି ଯାସି ଘରେ ଥିଲେ। ଆଉ ଏଇ ଯେ ବାଇକ୍‌ରେ ଯେ, ହାୟ, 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 ହାୟ। ଆଉ ଏନ୍ତା ପାଗରେ ପକୋଡ଼ି ଟିକେ ହେତା, ଚଟନି ଟିକେ ହେତା, ମିର୍ଚା ଟିକେ ହେତା, ତ ମଜା ଆସିଯେତା ବସ୍। ତ ସେଥିର ଲାଗି ଇହାଦେ ଯାଇଛେ କମ୍ବୁ ସିଙ୍ଗଡ଼ା ନେଇଯାଇ। ତ ସିଙ୍ଗଡ଼ା ଆନମୁ ଆଉ ମୁଢ଼ି ସାନି କରି ମସ୍ତ ଖାଇବାର ଅଛେ। ଦିନ ଦେଖ କାଣା ଖୋଉଛେ ଯେ, ପହଲା ମନ୍ଦିର ଯିବାର କଥା, ତାପରେ ଯା ଖାନା ପିନା କରବାର କଥା, ଯେନ୍ଟା କି ମୋର ପୁରା କ୍ୟାନସଲ ହେଇଗଲା, ମନ୍ଦିର ବି ଯାଇ ନି ପାରିଲି, ଏନ୍ତା ବର୍ଷିଲା ନା ବସ୍, ବେଲେ ଯେ ହିଁ ନି ପାରି। ଇହାଦେ 11 ବାଜିଗଲାନ, ଇହାଦେ ମନ୍ଦିର ଯାଇକରି କିଛି ଲାଭ ନାଇନ। ଦିଲ ସେ ହିଁ ମହାପ୍ରଭୁ ଅଛନ୍, ତ ହଁ, ଠିକ୍ ଅଛେ। ଆଉ ପାଗ୍ ଫେର୍ ଯେନ୍ତା କରୁଛେ ଯେ ଫେର୍ ଆଉ ଥରେ ପେନ୍ ବର୍ଷିବା ବାଗିର୍ ଲାଗି ବସଲାନ। ମୁଇଁ ଆପଣମାନଙ୍କୁ ଆଗକେ ଆଗକେ ଦେଖଉଛେଁ, ବ୍ଲଗଟା ଷ୍ଟାର୍ଟ କରିଦେଇଛେଁ। କିଛି ଏନ୍ତା ତ ପ୍ଲାନିଂ ନାଇନ, ବାକି କାଣା ହେବା ବେଲେ ହେବା, ଦେଖମା। ଆଉ ଆପଣମାନେ ବିନା ସ୍କିପ୍ କରି ଦେଖୁଥାନ୍ ଭିଡିଓଟା, ବହୁତ ମଜା ଲାଗ୍ବା ଆପଣମାନଙ୍କୁ। ତ ଦେଖ, ଇହାଦେ ଦୀପକ ବି ଆସିଗଲେ ନ। Happy birthday, happy birthday. Thank you, thank you, thank you. ଓହୋ, ଓହୋ, ଓହୋ। ଫ୍ରେଣ୍ଡସ୍, ଦୀପକ ଆସଲେ କି ତାକର ପୋପଟ ହେଇଗଲା, ମତେ ୱିଶ କରୁଛନ୍, ଆଉ ତାକର ସାଇକେଲ ପଡ଼ିଗଲା। ଭାଇ ସାହେବ, ଉଠାଲେ ଆର୍ ଆସିକରି ବସିଛନ୍ ଦେଖ ଏଇଟା। ତ ଏମାନଙ୍କର ଏକ୍ଜାମ ଅଛେ ଆଉ ଇନକେ ଆଇଛନ୍। କାଣା କହେବାର୍ ଲାଗି ଚାହୁଁଛ? ପଢୁଛେଁ। ପଢୁଛନ୍ ଦେଖ, ପଢୁଛନ୍। ମୋବାଇଲ ଧରିକି ଖେଲୁଛନ୍, ପଢୁଛେ। ତାକର ଖାସ୍ ଖାଲି ୱିଶ କରବାର୍ ଲାଗି ଆସିଥିଲେ ଲାଗୁଛେ। ୱିଶ କରବାର୍ ଲାଗି ଆଇଥିଲା ନା? ପଢି ଆସିଛେଁ, ପଢି। ପୋପଟ। କହେବାରଟା ପୋପଟ ଭାଇ। ତ ଫ୍ରେଣ୍ଡସ୍, ଇହାଦେ ଦେଖ ଦିବ୍ୟ ବି ଆସିଗଲେ ନ, ବେଲେ ତାକର କେଁ କାମ ଥିଲା, ବେଗ୍ ବୁଗା ଧରିକରି ଆସିଛନ୍, ବେଲେ ଚାଲ ଯିମା ବୋଲଛନ୍, ବେଲେ ଯଉଁ, କାହେଲେ କି ଶମ୍ଭୁ ଆଉ ଦୀପକ ତ ଏକ୍ଜାମ ଦେଇଯିବେ, ମୁଇଁ ଘରେ ବୋର୍ ହେଇଯିମି, ତ ସେଥିର ଲାଗି କେନ୍ କେନ୍ ଇଏ ବୁଲି ବୁଲା କରି ବି ଆସିଯିମୁ, ଆଉ ତାକର କେନ୍ କାମ ମେ ଯିବି ସାରି ଦେମୁ। ହାଫ୍ ପ୍ୟାଣ୍ଟ ବନେଇ ଦେମା। ଫୁଲ୍ ପ୍ୟାଣ୍ଟ ଆଉ ପିନ୍ଧବାର୍ କେ ଭଲ୍ ନାଇଁ ଲାଗବାର୍ ନ ମତେ। ହଁ, ତ ଦେଖ, ଇଥର ଲାଗି ଆମେ ଆସିଥିଲୁ ପ୍ୟାଣ୍ଟ କେ ଫୁଲ୍ ପ୍ୟାଣ୍ଟ କେ ହାଫ୍ ପ୍ୟାଣ୍ଟ କରି, ଆଉ ହାଫ୍ ପ୍ୟାଣ୍ଟ କେ ଫୁଲ୍ ପ୍ୟାଣ୍ଟ କରି। କର ହୋ, ଚଟ ମଙ୍ଗନି ପଟ ବିହା ପରେ। ଓହୋ, ଓହୋ, ଚଟ ମଙ୍ଗନି ପଟ ବିହା, ଭାଇ ସାହେବ। ମୋର୍ ଲାଗି କିଛି ସାଇରୀଟେ ଲେଖିଛନ୍, ତ ସେଟା ମୁଇଁ ଟିକେ ଟାଇମ୍ ନି ହେଲା ବେଲେ ପଢି ନି ପାରିନ, ତ ପଢିକରି ମତେ ଶୁନଉଛନ୍। Another feel dear awaits you. Welcome it by celebrating your birthday with pomp and splendor. ଓହୋ। You a very, very happy and fun filled a birthday. ଭାଇ ସାହେବ, ତ ଏଇଟା ଓଡ଼ିଆରେ ଟିକେ କିଛି କହିଦିଅ, ଯେନ୍ଟା କି ଓଡ଼ିଆରେ ଟିକେ। ଓଡ଼ିଆ କହେମି କେଁ? ହଁ। ଏଇଟା ଇଂଲିଶ ଟିକେ ଦେଖିଲେ ଯେ କହିହେବା। ହଁ, ହଁ, ଚାଲ, ଚାଲ। ମାନେ କିନି, ଗୁଟେ ତମର ରୋମାଞ୍ଚକ ଗୁଟେ ଜନ୍ମଦିନଟେ। ଓକେ, ଓକେ। ତମକୁ ଅପେକ୍ଷା କରିଛେ, ହେଲା। ଓହୋ ହୋ। ତାରପରେ ତମର ଇ ଜନ୍ମଦିନଟା ବହୁତ ଧୁମଧାମ ସେ ମନ। ତାର ଇତାର ଓଡ଼ିଆଟା ବି ଲଗେଇ। ଜନ୍ମଦିନର ବହୁତ ବହୁତ ଶୁଭେଚ୍ଛା। Thank you, thank you, thank you କି ମୋର୍ ଲାଗି କିଛି ଏତ୍କି ଲେଖବାର୍ ଲାଗି। ଆନନ୍ଦ ସାର୍ ଦେଖ, ହାଫ ପ୍ୟାଣ୍ଟ କେ ପିନ୍ଧି ଦେଲେ ନା। ବନ୍ଦ କର ତ, ହାଫ ପ୍ୟାଣ୍ଟ ପିନ୍ଧିଛେ ଭାଇ, ଭିଡିଓ। ନାଇଁ, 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 ନାଇଁ। ଇହାଦେ ଦେଖ, ଆମେ ଦିବ୍ୟ ଘରର ଉପରକେ ଆସିଲୁନ, ଆଉ ସାମାନ ଆନି ଯାଇଛୁ ଖାଇବାର୍ ଲାଗି। ତ ମୋର୍ ଲାଗି ସିଙ୍ଗଡ଼ା, ମୁଇଁ ତ ଖେଇକରି ଆସିଥିଲି, ମୁଇଁ ନି ଖାଏ, ନି ଖାଏ ବଏଲି, ତଥାପି ଆନି ପକାଲେ। ଆଉ ଦିବ୍ୟ ତ ପୁରା ଡାଇଟିଂରେ ଅଛନ୍, ବେଲେ ତାକର୍ ଲାଗି ଆନିଛନ୍ ଫଲମୂଲ, ସେଓ ଆଉ କଦେଲ। ପେନ୍ ଆନବାର ଭୁଲି ଗଲି ଯେ ହୋ। ପେନ୍ ଜରୁରୀ, ଆମେ ଗିନା ଥାଲି ନି ଆନଲେ ଚଲବା, ପେନ୍ ଜରୁରୀ। ତ ଦେଖିପାରୁଥିବେ ସମୀରର ବାର୍ଥଡେ, ଆରୁ ସମୀର ଏଟା ସିଙ୍ଗଡ଼ା ଖାଉଛନ୍ ଇହାଦେ। ବାର୍ଥଡେ ବେଲେ ନି ଖାନ୍ କେଁ? क्या गुंडा बनेगा रे तू? ତ ଫ୍ରେଣ୍ଡସ୍, ଘରକେ ବି ଆସିଗଲି ନା, ଆଉ ଦେଖ ଶୁଇ ଯାଇଥିଲି ଟିକେ ବାହିର, ବେଲେ ହଦରା ଲାଗୁଥିଲା। ବାର୍ଥଡେ ଦିନ ବି ବୋର୍ ଲାଗୁଛେ, ତ କାଁ କର୍ମା, ତ ଏନ୍ତା ହିଁ ହେସି। କେତେବେଲେ ପାଏନ୍ ବର୍ଷି ଦଉଛେ, କେତେବେଲେ ଖରା କରିଦଉଛେ, କିଛି ଜାନି ହିଁ ନାଇଁ ପାର୍। ଚାଲ ପହେଲା ଗେଟ୍ ଦେମା ଯୋ, ତାପରେ ଖୁଆ ପିଆ କର୍ମା। ବହୁତ ହଦରା ଲାଗିଯାଉଛେ ବସ୍। ତ ଫାଇନାଲି ଇହାଦେ ଦୀପକ ବି ଆସିଗଲେ ନା, ଆଉ ଏକ୍ଜାମ କେନ୍ତା ହେଲା? ବଢ଼ିଆ। ବଢ଼ିଆ। ତୋରଟା? ମୋରଟା ସବୁ ଉତରେଇଛନ୍ ଭାଇ ମାନେ। ଓହ, ଗୁଟେ ବେଞ୍ଚରେ ବସିଥିଲା ଭେଲ୍? ଆଉ? ଆବେ ଦେଖ, କିଏ କାହାଟା ଉତରେଇଛେ ଭାଇ। ଇଏ। ମା କସମ, ମା କସମ, ନାଇଁ ଉତରେ ବୋଲ ତ। କହ ଖାଲି, ହେତ୍କି ଖାଲି କହିବ, ଏ କ୍ୟାମେରା ଅନ୍ ରଖିଥା। ହଁ। ନି କହ, ମା କସମ ନି ଉତରେ ବୋଲ, କିଛି ନି ଉତରେ ବୋଲ, ଏକ ପଏଣ୍ଟ ନି ଉତରେ ବୋଲ। ବାକି ମସ୍ତ ଲାଗୁଛେ ନା? Few moments later. ତ ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଇଛେ 6:29, ଦେଖ, 6:30 ହେଇଗଲା ନ, ବେଲେ ଆମେ ଇହାଦେ ଆସିଯାଇଛୁଁ ଗୁଟେ ଦୁକାନ ନିକେ, ଯେନ୍ଟା କି କେକ୍ ନେବାର ଅଛେ, ତ ହଁ, ସେଲିବ୍ରେସନଟା ହେଇଯିବା। ବେଲେ କିଛି ଏନ୍ତା ପ୍ଲାନିଂ ନି ଥାଇ, ତ ମୁଇଁ ଆପଣଙ୍କୁ ଆଗନୁ କିଛି କହି ନାଇଁ, ବେଲେ ହେନ୍ତା ମନ ବି ନି ଥାଇ କି କିଛି କେକ୍ କାଟବାର। ତ ଦେଖୁଁ, ଇହାଦେ ଯୋଉ କେକ୍ ଘିନମା, ତାପରେ କେନ୍ତା ହେଲା? ଘିନଲ କେଁ? ଘିନଲ? ଦୀପକ ଯାଇକରି ଆଗରେ ଘିନୁଛନ୍। ତ ଚାଲ, ମୁଇଁ ସେନକେ ଯାଇକରି ଆପଣମାନଙ୍କୁ ଦେଖଉଛେଁ। ହେଲା ସିଲେକ୍ଟ? ଓହୋ, ତ ଦେଖ, ସିଲେକ୍ଟ ଲାଗି ଚାରଟା ଦେଇ ଦେଇଛନ୍। ଏଇଟା ନେମା କେଁ, ବ୍ଲାକ୍ କଲର୍? ଚକୋ ବାଲା? କେନ୍ଟା କମ୍ ଦାମ କି? ଯେନ୍ଟା ଶସ୍ତା ସେଟା ନେମା ନି। 300 ଟଙ୍କା ଯେନ୍ଟା ନେଲେ। ସିଲେକ୍ଟ କଲୁ ଏଇଟା, ତ ଏଇଟା ନେମା। ତ ଫାଇନାଲି କେକ୍ ବି ଧରି ପକାଲୁ, ଆଉ କେନ୍କେ ମତେ ନଉଛନ୍ ଯେ ମୁଇଁ ବି ନି ଜାନି, ମତେ ଖାଲି ବସ୍ ବୋଲଛନ୍, ମୁଇଁ ଖାଲି ଯାଉଛେଁ, କେନ୍କେ ଯିମି ଯେ ମୁଇଁ ବି ନି ଜାନି। ତ ହଁ, କେକ୍ ଘିନଲୁ ଇନୁ, ତାପରେ ଯେନ୍କେ ଯାଉଛେଁ ମୁଇଁ ଆପଣଙ୍କୁ ଦେଖାତେ ଯାଉଛେଁ ଆଗକେ ଆଗକେ। ଯେତେ ହେବା ମୁଇଁ ଆପଣଙ୍କୁ ଦେଖାତେ ଯିମି। ସ୍କିପ୍ କରି କରି ଦେଖୁଥ ଭିଡିଓଟା, ବହୁତ ମଜା ଲାଗ୍ବା ଆପଣମାନଙ୍କୁ। ଆଉ କେନ୍ତା ସେଲିବ୍ରେସନ୍ ଆମେ କରୁଛୁଁ ଯେ ଦେଖମା। ତ ଫାଇନାଲି ଇନକେ ଆସିଗଲୁ, ଏଇଟା ହଉଛେ ମହୁଲପାଲି ବ୍ରିଜ୍। ତ ହଁ, ଇନ ହିଁ ଦିବ୍ୟ, ସୁଶାନ୍ତ, ତାପରେ କୁନା ଇନ ଅଟକିଥିଲେ। କେକ୍ କୁଗା କାଟମା। ଦେଖେଇ ଦିଅ, ଦେଖେଇ ଦିଅ ତାକେ। ଟିକେ ଜଷ୍ଟ କେକ୍ ଫେକ୍ ଟିକେ କାଟମା। ଆରୁ ଟିକେ ତୁମର ବାର୍ଥଡେ କେ ଟିକେ। ଦେଖ, ଏନ୍ତା ରାସ୍ତାରେ ହିଁ ପୁରା ଏଟା କେକ୍ ଟା କଟ୍ ହେବା। ଭିଉଟା ପୁରା ଅନ୍ଧାର ଅନ୍ଧାର ହେଇ ବସଲାନ। ଦେଖ, ଏଟା କୁନା ଭାଇ କେ କେକ୍ ଆନିକେ ରେଡି। ଖାଲି ମୁହଁ ଖାମି ଦେ। ମଜା। କାଟି ଦେ, କାଟି ଦେ। କେକ୍ ବି ରେଡି। ତ ଫ୍ରେଣ୍ଡସ୍, କେକ୍ ତ ପୁରା ସେଟିଂ ହେଇଗଲାନ, ଆଉ କ୍ୟାଣ୍ଡେଲ୍ ବି ପୁରା କୁଚି ଦେଲେନ। ତ ହଁ, ଦିଆସଲି ଆନବାରଟା ଭୁଲି ଯାଇଛୁ ବେଲେ କୁନା ଆଉ ଶମ୍ଭୁ ଯାଇଛନ୍ କାହା ନିକେ ମାଗି। ଦେଖ, ଏନ୍ତା ଏନ୍ତା ହେସି, କେକ୍ରେ ଗୁଟେ ଗୁଟେ ମିଷ୍ଟେକ୍ ହେଇଯାସି। ତ ଯେନ୍ଟା କି ଆମେ ଦିଆସଲି ନି ଆନିଆ ତ କେକ୍ କେନ୍ତା କଟ୍ ହେବା? ମାନେ କାଟବାଟା ଶୁରୁ କରିଦେଲିନ। କେନ୍ତା ହେଲା? ବହୁତ ମେହନତରେ ପୁରା ଜଲାବାର ପଡୁଛେ। ପବନ ଯିବା ହୋ, ପବନରେ ବି ହେଇଯିବା। ଇଟା ବି ସରିଗଲା, ଇଟା ସରିଗଲା, ସରିଗଲା। ସବୁ ସକାଲୁ ପୁରା ପବନ। ଆବା ତୁମେ ଇନୁ ଗାନା ଗାଇବ, ପବନ ନି ଯାକେ ମୁହଁ। Right, right, right. ନବନ ବିହାରୀ ଲାଲ କି ଜୟ। ଇ ଲେଖୁଛେ ପାଣ୍ଡେ ବ୍ଲଗ୍ସ। ଫାଇନାଲି ଲେଖା ହେଇଗଲା ପାଣ୍ଡେ ବ୍ଲଗ୍ସ। ଓହୋ, ଓହୋ, ଓହୋ। ଜନା ହିଁ ନି ଯିବାର। ସମୀରର ମୁଡ଼େ ହିଁ ଫଟାମି। ନି ଗୁରୁ, ହେ ଜିନିଷ ନି, ହେ ଜିନିଷ ନି। ତେୟାରୀରେ ହେଇଛନ୍, ଅଣ୍ଡା ଧରି କରି ହେଇଛନ୍। ତୁମେ କାଟ, ତୁମେ କାଟ। One, two, three, start. Happy birthday to you. Happy birthday to you. କାଟି ତ ଦିଅ, କାଟି ତ ଦିଅ। Happy birthday to you, Pandey blog. Pandey ବ୍ଲଗ୍ସ ଲେଖବା। ଲେଖା ହେଇଛେ, ଲେଖା ହେଇଛେ। ଲେଖା ହେଇଛେ। କାଟମା। ଫ୍ରେଣ୍ଡସ୍, ଦେଖଲେ ଯେନ୍ଟା କି ଆପଣମାନେ, ତ ହଁ, ଇହାଦେ ହେବା କେକ୍ କଟ୍। ଚଲ। ଅନ୍ଧାର ଲାଗି କିଛି ନି ଦିଶବାର କ୍ଲିୟର। କିଛି ନି ଦିଶବାର ନା? बोलो वृंदावन बिहारी लाल की जय। राधा रानी की जय। पांडे ब्लॉग की जय। ପହଲା କାକେ ଖୁଆମା? ହାଇ, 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 ହାଇ। ବଢ଼ିଆ ଯାବର ଫିଷ୍ଟ ହେଇଗଲେ। ବସ୍, हो गया। ଟିକେ ବାକି ନ, ଟିକେ। ଡାଇଟିଂ। ଆପଣଙ୍କୁ ଦେଖେଇଥିଲି କି କୋଦେଲ ଖେଇଥିଲେ, ସେଓ ଖେଇଥିଲେ। ଯେ ସୁଗର ଅଛି, ବହୁତ ଚିନି ଅଛି, ପ୍ଲିଜ ଜୁହାର କରିବେ। ଡାଇଟିଂ। ଦେଖ, ହାତ ଧୋଲେ ସୁଧା, ମୁଁ କହୁଛି। ର, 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 ଇ ଦିବ୍ୟ ରଞ୍ଜନ ସିଂ ବ୍ଲଗ କାଜେ। ହଁ। ଓକେ, ଓକେ ବସ୍, ଓକେ, ଓକେ। ଟିକେ, ଟିକେ, ହଁ। ହଁ। ଲଗାମି ପଛେ। ଲଗା ଲଗି ନି କରବ, ଅଣ୍ଡା ମାରମି। ଦୀପକ, ଦୀପକ, ଦୀପକ। ଇବା! ରେ, ଅଣ୍ଡାଟେ ଦେ, ଅଣ୍ଡାଟେ ଦେ, ଅଣ୍ଡାଟେ ଦେ, ଅଣ୍ଡାଟେ ଦେ, ଅଣ୍ଡାଟେ ଦେ। ଓ ଭାଇ ସାହେବ। ଖୋଲି ଦିଅ, ସାର୍ଟ ଖୋଲି ଦିଅ। ଏ, ଦେଖି ନି ପାରବା। ସମୀର, ଇଆଡ଼େ ଟିକେ କହ କିଛି ପଦେ, ପଦେ କହ ସାମନା। ତ କହେମି କାଣା କି? ଟିକେ ଡାଉନ, ଟିକେ ଡାଉନ। ମୁଟା, ଏ ସମୀର, ମୁଟା ସୁଟା ମାରି ଦିଶୁଛି ରେ। ଏ, ମୋର୍ ନାକେ ଢୁକି ଯାଇଛେ, ନାକେ। ଟିକେ ବସ, ଟିକେ ଡାଉନ, ଟିକେ ଡାଉନ, ଟିକେ। ପାଏନ୍ ବୋତଲ ଟେ ଆନବାର କଥା। ନାଇଁ, କିଛି ନାଇଁ ଯେ, ଏଟା ସୋଜେ। ଇଏ ବା। ଟିକେ ଡାଉନ, ଟିକେ। ମୁଇଁ ଧର କହୁଥିଲି, ବାର୍ଥଡେ ମୋର୍ ନି ମନ। ଟିକେ ଡାଉନ ବୋଲଛେ ଦେଖ, ମତେ ନି କହବ। ଅଣ୍ଡା ନେ, ଅଣ୍ଡା ନେ। ପୁରା ଚାରିଟା। ଟିକେ ବସ, ଟିକେ ବସ, ଟିକେ ବସ। ପୁରା। ଟିକେ ବସ ତ ସମୀର, ଟିକେ ବସ ଖାଲି। ଟିକେ ବସ ନା। ଭାଇ ସାହେବ। ସେଟା ଦେ, ସେଟା ଦେ। ସେଟା ଦେ। ଏ, କ୍ୟାମେରା ଆନ, କ୍ୟାମେରା। ଏ, ଲା, ଲା, ଲା। ରୁକ, ରୁକ, ରୁକ। ଲା, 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 ଲା। କେକ୍ ହେଲା, କେକ୍ ହେଲା। ଏ, କେକ୍, କେକ୍। ଆରେ ଭାଇ। ତ ଫ୍ରେଣ୍ଡସ୍, ଦେଖ, ପୁରା ହାଲତ ଖରାପ ହେ। ବସ, ବସ। ତ ଫ୍ରେଣ୍ଡସ୍, ଦେଖ, ପୁରା ସାର୍ଟ ସୁତା ପୁରା ହାଲତ ଖରାପ, ବେସନ ମୁଇଁ। ଏ, ସାର୍ଟ ଟିକେ ଝାଡ଼ ଦେ ଭାଇ, ସାର୍ଟ ଟିକେ ଝାଡ଼ ଦେ। ବସ, ତମେ ବସ। ସାର୍ଟ ଟିକେ ଝାଡ଼ ଦେ। ଏ, ଜରି ନ ଦେଖ, ବେସନ ଅଛେ ତେଲ କେଁ? ଏଠି ଯା ରେ। କରିଦଉଛେ, ଜାଣ, ଜାଣ। ଏ ବୁଆ। ଦିବ୍ୟ। ପେଣ୍ଟିଂ କରୁଛ କେ? ପେଣ୍ଟିଂ କରୁଛ କେ ଏଇଟା? ସୁଶାନ୍ତ, ଇଟା ଏନ୍ତା ହେବାର କଥା। ଏ କାଣା କରୁଛ ଏଇଟା? ଗୁଧଉଛେ। ତ ଫ୍ରେଣ୍ଡସ୍, ପୁରା ଦେଖ, ସାବୁନ ମଖାଲା ଭାଇ, ଇଏ ରେ। ହଁ। ୟେସ୍। ୟେସ୍। କାଣା କରୁଛ? Ready, ready. Ready. Ready, one, two, three, start. ହାଲତ ଖରାପ ନି କର, ହାଲତ ଖରାପ ନି। କାଁ କରୁଛନ୍, କାଁ କରୁଛନ୍? ତୁଇ ତ କଲା କଲା ଥିବୁ। କାଁ କରୁଛନ୍, ଏ? କାଁ କରୁଛୁ, ଏ? କାଣା ହେ? ସମୀର, କିଛି ଅଡିଏନ୍ସ କେ କହିଦେ ପଦେ। କିଛି ମୋର୍ କହେବାର୍ ନାଇଁ ନ। ମୁଇଁ ଏଥର ଲାଗି ଆପଣମାନଙ୍କୁ ସକାଲୁ କିଛି ନି କହୁଥାଇ କି ବାର୍ଥଡେ ମୋର୍ ହେବା କି ଆମେ ସେଲିବ୍ରେସନ ଟା କରମୁ। ହାଲତ ଦେଖ, ହାଲତ। ସାବୁନ ମଖାଲା ବି ମଖେଇଛନ୍, ସାବୁନ। ଏ ବା, ଏ ଭାଇ, ଏ ଭାଇ, ଏ ଭାଇ, ଟିକେ, ଟିକେ ଇଆଡ଼କେ ପଛକେ, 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 ପଛକେ ଟିକେ ଦେଖା। ଇଏ ବା, କାଣା ଇଟା? କାଣା ଇଟା ରୁକା ହେଇଛେ? ଉଜାଲା। ଉଜାଲା, ଚକ୍ ଚକ୍ କରିଯିବୁ ଭାଇ। ଉଜାଲା, ଉଜାଲା, ଉଜାଲା। ଉଜାଲା, ଉଜାଲା। ଆଉ ପୁରା ଦେଖ, ଦେଖଉଛେଁ ମୁଇଁ ଆପଣମାନଙ୍କୁ ମୁଡ଼େ କାଣା ଅଛି ଯେ, ଅଣ୍ଡା ଛୁକଲା। ଅଣ୍ଡା ଛୁକଲା ଅଛି ମୁଡ଼ ଉପରେ। ଆଉ ଉଜାଲା। କେନ୍ତା ଦିଶୁଛନ୍, ଡରି ନି ମରବା ଯୋଡ଼େ। ଇଏ ବା ଡର, କେନ୍ତା କରି ଯିବା ଯେ ହାତ। ଅଫ୍ କର, କ୍ୟାମେରା ଅଫ୍ କର, କ୍ୟାମେରା ଅଫ୍ କର, କ୍ୟାମେରା ଅଫ୍ କର। Camera off. ତ ଫ୍ରେଣ୍ଡସ୍, ଇହାଦେ ଆସିଯାଇଛୁ ଆମେ ଗାଧବାର୍ ଲାଗି। ତ ଦେଖ, ନଏଦ୍ ପୁରା ବ୍ରିଜ୍। ମୁଇଁ କେନ୍ତା ଦିଶୁଛେଁ ଯେ, ମୋର୍ ହାଲତ ବି ମୁଇଁ ଜାନି ନି ପାରବା କି କେନ୍ତା ଦିଶୁଛେଁ ଯେ। ହେନ୍ତା ମୁଇଁ କହି ଦଉଛେଁ ନ ମୁଇଁ ଆପଣମାନଙ୍କୁ। ମୁଇଁ ତ ବିସଲେରୀ ଘିନିଛେଁ। ଏ, ଇତାର ବି ଭଲ୍ ହଉଛେ ବୋ। ଏ ଏନ୍ତା ହାଲତ ନି କରବ ତ ରେ। ସେବା କରିବ, ଦେଖୁଛ, ଗାଏ ଗୁଧାଲା ଲାଗେ। ଗାଏ ଗୁଧାଲା। କାଣା ଗୁଧାଲା ହେବା କାଇଁ? ତ ଭାଇମାନେ, ଇହାଦେନି ବ୍ଲଗ୍‌ର ତାର୍ ମାନେ ସମ୍ଭଲାବାରଟା ମତେ ଦେଇଛନ୍ ସମୀର, ଆଉ ମୁଇଁ ଇହାନେ ବ୍ଲଗ୍‌ଟା ସମ୍ଭଲାମି। ତ ଇହାନେ ଆମେ ଖାନା ପିନା ଷ୍ଟାର୍ଟ କର୍ମା। ଆଉ ଏ ଦେଖ ଯାଏ କାଣା ଖାନା ପିନା ରହିଛେ। ଫ୍ରେଣ୍ଡ ମାନେ ଦେଖ, ଏଇଟା ଆସିଗଲାନ ସମୀରର ଦୟା ଧର୍ମୁ ସଲାଡ, ତାରପରେ ଏଇଟା ଅଣ୍ଡା ସାଧା ଭଜିଆ, ଏଇଟା ତରି ଭଜିଆ, ଇଆଡ଼େ ଦାଲ ଫ୍ରାଏ, ଏଇଟା ଦେଖ, ଏଇଟା ପିଆଜ ବି ଅଛେ, ସଲାଡ ବି ଅଛେ, ଏଇଟା ଅଛେ, ଥମ୍ସ ଅପ୍ ବି ଦେଖ। 7 Up, 7 Up. ତ ଫ୍ରେଣ୍ଡସ୍, ଦେଖଲେ ତ ଆପଣମାନେ କି ଦିବ୍ୟ ଇହାଦେ ବ୍ଲଗିଂଟା କରୁଥିଲେ, ବେଲେ ଆମେ ଇହାଦେ ଆସିଛୁ ଢାବା ନିକେ, ଇନ ଖାଉଛୁ କିଛି, କିଛି ବା, ଦିବ୍ୟ ବି କିଛି ଦେଇଦେବେ। ତ ହଁ, ବେଲେ ଇ ବ୍ଲଗ୍ କେ ଇନ ଏଣ୍ଡ କରିଦେମା, ଖାଇ ପିଇ କରି ଘରକେ ଯିମା। ତ ଦେଖଲେ ଆପଣମାନେ ଯେନ୍ଟା ଥିଲା ମୁଇଁ ବାର୍ଥଡେର ଆପଣମାନଙ୍କୁ ଦେଖେଇଦେଲି, ଆପଣଙ୍କୁ ଇଣ୍ଟରେଷ୍ଟିଂ ଲାଗିଥିବା ଆଉ ଭଲ୍ ଲାଗିଥିବା। ଯାହା ଯାହା ଲାଇକ୍ କର, କମେଣ୍ଟ କର, ସେୟାର କର, ଆଉ ହଁ, ସବସ୍କ୍ରାଇବ କରବାଟା ନି ଭୁଲ। ତ ଏଇ ଭିଡିଓ କେ ରଖୁଛେ, ବାଏ। ଇଥର ଲାଗି ମୁଇଁ ବାର୍ଥଡେ ନି ବନଉ ବୋଲୁଥିଲି, ଏଇ ଗୁଟେ କାରଣ ଲାଗି। ଆଉ ପୁରା ଦେଖ।